ଆମର୍ ଘରେ କିନି ଭେଜା ଜଗୁଛୁ, ମିର୍ଚାର ଭେଜା ଆଜିର୍ ଦିନ। ତ ତମେ ଦେଖବ। ଏ ଦିଟା ମାଁ ଲାଗୁଛେ। କେନ୍ତା କଥା ନି ବୁଝବା। ତ ଦେଖ ତ କେନ୍ତା ଦିଶୁଛେ, ମୁଇଁ କାମ୍ କରବାର୍ ନାଇଁ ଥିଲା ବାରେ। ହେ ଦେ ଜଗା ହେଇଛେ। ଆର୍ ଟିକେ ବାରି ଅଛେ, ଲାଇଟ୍ ପଲେଇଗଲା। ତ ଚଲ ଦେଖଉଛେ ମୁଇଁ। ଯା ନା। ଯା, କାମ୍ କରି ଦେଖି ଦେମି ନା। ଦିଶୁଛି। ଦେଖ। ମୋ ମମି ଦେଖ, ଖେଳି ଦଉଛି ଯେ ମମି। ଆଉ ମୁଁ ସାଙ୍ଗ ଯେତେ ଟାଟା କରିଛି ମମି। ଟାଟା କରିଛି ମମି, କେନେ ଦଉଛୁ ଯେ? ଟାଟା କରିଛି ମମି। ଦେଖୁଛୁ ନା? ଆ ମମି, ଆରେ ମମି, ଆରେ ମମି, ଆରେ ମମି, ଆରେ ମମି। ଆରେ ମମି। ତ ଟାଇଟ୍ ଦିତେ ତତେ। ଟାଇଟ୍ ନି ଆବାର୍। ଉଠି ଦି ଟାଇଟ୍ ନି ଆବାର୍। ଦେଖ, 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 ଦେଖ। ଚାଚୁ ଗୋ। ହେଁ? ମୁଇଁ ଆଡ଼ି ଗୁନି ନା ଯେ। ମୁଇଁ ଆଡ଼ି ଗୁନି ନା ଯେ। ମୁଇଁ ଆଡ଼ି ଗୁନି ନା। ଏଟା ଦେଖୁଛେ। ଦେ। ଏଟା ଭେଜା ଜଗୁଛନ୍, ଦେଖ। ଏତ୍କି ପହଞ୍ଚଲା ବେଲେ ତିନିଟା, ଦୁଇଟା ଦୁହୁରି। ଆଗ ଲାଇନ୍ ପଲେଇଗଲା, ନାଇଁ ହେଲେ ଦେଖିଦେ ରେ ପାରେ। ଦେଖ, ଆମର୍ ନାନୀ କେନ୍ତା ରାନ୍ଧିଛେ ଦେଖ, କେନ୍ତା କରି। ଆର୍ ଇଟା ଦେଖୁଛେ ସୁନ୍ଦରୀ ଗନ୍ଧରି କରି। ଦେଖ, ଦେଖ, ଦେଖ। କରି ତୁଲୁଛେ ଦେଖ ଏଟା। ଆର୍ ରାନ୍ଧୁଛେ ଇ ଗନ୍ଧରି। ଆମର୍ ଗନ୍ଧରି ଦେଖ। ଦେଖୁଛେ, ଦେଖୁଛେ, ଘାଣ୍ଟି ଦଉଛେ ଯେ, ଆର୍ ତୁଲି ଯାଉଛେ।